ଟିକେ ରହ, ଟିକେ ରହ। ହେ ରେଙ୍ଗଟି। ହୁତ୍। ତୋର୍ ବଦ ଯାଉଛୁ। ହେଁ? ବାସ୍, ଏନ୍ତା ଘାଏ କିନି ଯେତେବେଲେ ଛେଲ୍ ଭାଗ୍ସି କିନି, ଏନ୍ତା ହିଁ କିଲି ଲାଗ୍ସି ବୁଝିଲ କି। ଯିଏ ଯଦି ଟୁଣ୍ ନି ଶିଖି, ଯଦି ଛେଲ୍ ଚୋରେଇ ଆଇବା କିନି, ମା କସମ୍, କେନ୍ ବତରେ ଟୁଣ୍ ମାନେ କିଲା ହେସି କିନି, ଯେତେବେଲେ ଭାଗ୍ସି ଛେଲ୍ଟା ହେଲା, କୁଦ୍ସି ବେଲେ ହେଲା। ଆଉ ସେପାରେଟ୍ ଗୁଟେ ଗୁଟେ ଛେଲ୍ରେ ଗୁଟେ ସେପାରେଟ୍ ନାଁ ଥିସି ତାଙ୍କର୍, ବୁଝିଲ କିନି। ହେ ହିସାବରେ କିଲାଲେ ସେ ଛେଲ୍ ବି ଜାନି ପକାସି କି ହଁ, ମତେ କିଲଉଛେ। ଯେ କୁଦୁଥିବା କିନି, ସେ ଅଟୋମେଟିକ୍ ସେ ଘୁଚି ଯିସି ତାହାକେ। ଜାନଲ କିନି? ଏ କଲିଏନ୍ କହେବ କି, ଏ ଲେଙ୍ଗଡ଼ି କହେବ କି, ଜାଣା ବି କହ, ସେ ଜାନି ପକାସି କାହାକେ କିଲଉଛେ, ଅଟୋମେଟିକ୍ ସେ ଅଟକି ଯିବା, ତ ଘୁଚି ଯିବା। ଏନ୍ତା। ଏଇ ଘାସ ଦେଖ, କେନ୍ ହିସାବରେ ଦିଶୁଛେ ଘାସ ଦେଖ ହେଲା, ଘାସ ଦେଖ, ଏଟା ମସ୍ତ ପୁରା। ଫଟୋ ଯିବ ନା ପୁରା ଚକାଚକ୍ ଦିଶିଯିବ ହେଲା। ଆଉ ବାସ୍ ଗୁଟେ କଥା କହେମି ହେଲା, ତୁମେ ଯେତେ ବଡ଼ ଚାକିରି କର ହେଲା, ଯେତେ ବଡ଼ ଚାକିରି କର, ଜାଣା ବି କର, ଯେତେ ବଡ଼ କାମ ବି କରୁଛ, ସେତେ କିଛି ନୋ ମ୍ୟାଟର୍, ମାନେ ଘରକେ ଆସିଛ କିନି ହେଲା। ମୋର୍ ମା କାଁ କହେବା ଜାନିଛ? ଆମର୍ ଘରେ ଛେଲ୍ ଅଛେ, ହେଥିର୍ ଲାଗି କହୁଛେଁ ହେଲା। ଯଦି ଆମର୍ ଘରକେ ଯଦି ଆଇଲି, ମୋର୍ ମା କାଁ କହେବା, ଯଦି ଫ୍ରି ଅଛେଁ, ବାବୁ, ଯା ଟିକେ ଛେଲ୍ ଚରେଇ ଦେବୁ ଯା। କିଛି ମତଲବ୍ ନାଇଁ, ତୁମେ ଯାହା ବି କାମ୍ କରୁଛ, ତୁମେ ଛେଲ୍ ଚରେଇ ତୁମକେ ଆଏବ ହିଁ ଆଏବ ହେଲା। ଆଉ ମଜା ବି ଲାଗ୍ସି ଛେଲ୍ ଚରେଇ ଆବାର୍ ଲାଗି ହେଲା, ଆଉ ହଇରାଣ ବି ଲାଗ୍ସି। ଦେଖ, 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 ଖାଲି ଭାଗୁଥା, ଖାଲି ଭାଗୁଥା। ଖାଇବାଟା ନି ଦିଶବାର୍ ନି। ହେଁ? ଇମାନକୁ କିନି, ଇମାନକୁ ଗୁଟେ କାମ୍ କରବ, ବୁଝିଲ କିନି, ଯଦି ସେ ଛେଲ୍ ଚରଉଛ ହେଲା, ଯେତେବେଲେ ପୁରା ଭରଦରିଆ ଭୋକ୍ ଲାଗୁଥିବା କିନି, ହେ ଟାଇମ୍ରେ ଢିଲବ, ବେଶୀ ନି ଭାଗନ୍। ଆଗନୁ ଢିଲି ଦେଇଛ କିନି, କୁଦେଇ ଦେବେ, କୁଦେଇ ପୁରା ଥକି ଯିବ, ବୁଝିଲ କିନି। ଦେଖ, ହେନେ ଥିଲେ କେନ୍ କୁଦୁଲେ ନି ଧୁଆ ଦେ। ଏନ୍ତା ଭାଗସନ୍, ହେଥିଲାଗି କିଏ, ଏଇ, ଏଇ, ତୁ ଶୁଣବାର୍ ନି, ହେଥିଲାଗି ନା। କାଁ କରବ ପୁରା, ଜାନଲ କିନି। ବାକି ଗୁଟେ କଥା କହେମି, ଯେତେବେଲେ ଛୋଟ୍ ଛୋଟ୍ ଛୁଆ ଥିସନ୍, ବହୁତ୍ ସୁଖ୍ ଲାଗ୍ସି ହେଲା। ଆଉ ଗୁଟେ ଗୁଟେ ବହୁତ୍ ସୁଖେ ଥିସନ୍, ଆଉ କଥା ବି ମାନସନ୍ ଛେଲ୍ ମାନେ। ଯେତେବେଲେ ବିକଲା ବେଲେ କିନି ବହୁତ୍ ଦୁଃଖ୍ ଲାଗ୍ସି, ବୁଝିଲ କିନି। ମତେ ତ ଘାଏ ଘାଏ ପୁରା, ମୋର୍ ମା ତ ଘାଏ ଘାଏ କାନ୍ଦି କୁନ୍ଦା ପକାସି। ସେଟା ଦେଖ, କୁକୁର୍ ପଲେଇ ଆଇଲା। ଦେଖ, ତାର୍ ମା ଦେଖ, ସେଟା କେନ୍ତା ଜୁଗି କରି ରଖିଛେ, ଦେଖ, ସେଟାକେ ଦେଖ। ସେଟା ମୋର୍ ଦାଦା ମାନଙ୍କର୍ କୁକୁର୍ ଏ, ତାଙ୍କର୍ ବି ଛେଲ୍ ଅଛେ, ତାଙ୍କର୍ ସେ ଖେଲୁଛେ ଆକ୍ଚୁଆଲି। ତାର୍ ମାଟା ଦେଖ, ଖାଡ଼ା ହେଇଦେଲା ଏଠାନେ ଦେଖ। ଦେଖ, ହେଟା ଦେଖ। ପ୍ରୋଟେକ୍ଟ। ତାର୍ ଛୁଆକେ ସେ କିଛି ଖେଲୁଛେ ଆକ୍ଚୁଆଲି, ହେଲା। ତ ଦେଖ, ଇନେ ଗୁଟେ ଯେନ୍ ପେଠି ଅଛେ କିନି, ଇ କାବ୍ରିଟା, ଦେଖ, ରେବଡ଼ି କହେସନ୍ ହେଲା। ଆଉ ଗୁଟେ ଅଛେ ସେଟା, ତାର୍ ନାଁ କାଣା ଯେ ଭୁଲି ଯାଇଛେଁ, ହେଲା। ଆଉ ଗୁଟେ ଅଛେ କାଲମିଟୁ ବୋଲିକି ଅଛେ ଗୁଟେ, କାହିଁ ଗଲେ ସେଟା କିଛି ଦିଶବାର୍ ନି। ସେ ଯେନେ ଥିବା କିନି, ହେଲା, ସେଟା ଯେନେ ବି ଥିବା କିନି, ଗୁଟେ ଜାଗାରେ ଥିବା, ସେ ଶୁଣେନି, କିଲ୍ଲା କୁକା ଜାଣା କଲେ ବି ଶୁଣେନି, ସେ ଦିଶି ଦେଉଥିସି, ହେଲା। ଆଉ ଇଟା ଯେନ୍ ଅଛେ ଗୁଟେ, ଇଟା, ଇ ପଣ୍ଟାଟା ଯେନ୍ ଅଛେ, ହେଟା ତାକେ ପେଟ୍ ପେଟୁ କହେସନ୍, ମାନେ ଘେନ୍ ଘେଟେ ଯାଇଛେ, ହେଲା। ତାର୍ ଗ୍ରୋଥ୍ ହେଇ ନି ପାରଲା, ମାନେ ତାର୍ ମା ଯେନ୍ ଥିଲା କିନି, ତାର୍ ମା ଯେନ୍ ଥିଲା, ସେଟା ଟିକେ ମାନେ ଛୋଟ୍ଟେ ଥିଲା, ତ ପକାଲା ବେଲେ ଇଏ ବି ଟିକେ ପେଟ୍ ପେଟୁ ହେଇଗଲା। ଆଉ ଇଟା ତ ଦୁଇଟା ଅଛନ୍ ଯେ ତାର୍ ନାଁ ନି ଜଣା ପଡ଼େ। ମୁଇଁ ଥିଲେ ବହୁତ୍ ନାଁ ମିଲିଯାଇସି। ଆଦେ ଗୁଟେ ହେଲା, ଦେଖ ଏଟା, ଇଟା ଘେନ୍ ଘେଟି ଏଇଟା। ପଛେ ଥିଲା, ଦେଖଲ କିନି, କେନେ ଥିବା ଥାପ୍ ପେନେ କିର୍ଲେ କିର୍ଲେ ଥକି ଯିବ, ସେ ଶୁଣେନି, ତାର୍ ମନ୍ ହିସାବରେ ଚରୁଥିସି ମନ୍ ଇଚ୍ଛା। ତ ଏନ୍ତା ହେ ହେଲା। ଆଉ ଖରା ମାସେ ତ ଟିକେ ମହା ଦିକ୍କତ୍। ଏଖେନ୍ ଏନ୍ତା ବର୍ଷା ମାସେ ଯେନ୍ ପାଲେ ହେନେ ଚରୁଥିବେ ଆରାମସେ, ଲଟା ଲୁଟି ବହୁତ୍। ଖରା ମାସଟା ବହୁତ୍। ଯଦି ଦେଖ, ଯଦି ଛେଲ୍ ବି ଚରଉଛ କିନି, ଗୁଟେ ଅଲଗ୍ ଫିଲ୍ ଲାଗ୍ସି, ଧର ମାନେ ନେଚର୍ ସାଙ୍ଗେ ମାନେ ଯୁଡ଼ିକି ଅଛେଁ ଲାଗ୍ସି। ଏନ୍ତା ନି କି ମତଲବ୍, ମୁଇଁ ତ ଆଗରୁ 10th ଯେତେ କ୍ଲାସ୍, ଯେତେବେଲେ ମୁଇଁ 10th ସାରଲି, ସେ ଟାଇମ୍ରେ ମୁଇଁ ପୁରା ଗୁଟେ ବରଷଟେ ଖାଲି ଛେଲ୍ ଚରେଇଛେଁ ଆମର୍ ଘରେ ହେଲା। ସେତେବେଲେ ଆମର୍ ପାଖେ ଏନ୍ତା 45-60 ପଟ ପାଖାପାଖି ଛେଲ୍ ଥିଲେ, ସେତେବେଲେ ବହୁତ୍ ଛେଲ୍ ଥିଲେ ହେଲା। ତ ଏଛେନ୍ ଦେଖ ବହୁତ୍ କମ୍ ଅଛନ୍, ଏଖେନ୍ ହେତେବେଲେ ବିକି ବୁକାକେ ସରିଗଲାନ ହେଲା। ଏଖେନ୍ ଫେର୍ ଏଖେନ୍ 12ଟା କେତେ ଛେଲ୍ ଅଛନ୍। ଆଗରୁ ବହୁତ୍ ଛେଲ୍ ଥିଲା। ମୁଇଁ ତ 10th ସାରଲି, ପୁରା ଏକ ବରଷଟେ ଖାଲି ଚରେଇଛେଁ, ବଲଦ୍ ବି ଚରେଇଛେଁ ହେଲା। ତାପରେ +2 କଲି ବେଲେ ହେତେବେଲେ ନି ଚରେ, ଘରେ ଥିଲା, ଘରେ ମା ବୁଆ ଚରଉଥିଲେ ପଛେକା। ବାକି ଏତ୍କି ଯେ କିନି, ଯଦି ଛେଲ୍ ଛାଗଲ୍ ରଖ୍ଲ ହେଲେ କାଁ ହେସି ନା, କୁହ୍ନା ପାହି ଗୁଟେ ଜାଗାରେ ତୁମେ ଆସିପାର, ମାନେ ସରି, କୁହ୍ନା ପାହି ଗଲ, ରହି ନି ପାର। କାଁଜେ ବେଲେ ଇଦି ତୁମର୍ ଛେଲ୍ ଥିବା, ବଲଦ୍ ଥିବା, ଯେନ୍ତା ହେଲେ ତୁମେ ବାଇଜତ୍ ପୁରା ରିଟର୍ନ ଆସିଲା। କେନ୍ତା ବେଲେ ଛେଲ୍‌କେ ଆର ଦିନ ଫେର୍ ସକାଲେ ଚରେଇ ନେବ, ସେଟାକେ ଧ୍ୟାନ୍ ଦେବ, ଫେର୍ ତାର୍ ହଗରି ମୁତରି ସବୁ ସଫା କରବ, ତ ବହୁତ୍ ଟେନସନ୍ ଜିନିଷ୍ ଏବେ ଗୁଟେ ହିସାବେ, ମାନେ ସରି, ଗୁଟେ ହିସାବେ ଟେନସନ୍ ଜିନିଷ୍ ବି ଏ। କେନ୍ତା ବେଲେ ସଫା ସୁତର୍ କରି ଲାଗ୍ବା ସବୁ। ସେ ଗୁଟେ ପଛେ ରହିଗଲା, ଆଉ ସିଆଡ଼େ କିଲ୍ଲଉଛେ, ସେ ଆଗ୍‌ଦି ପଲେଇ ସାରିଲେନ, ଇନେ ଗୁଟେ ଅଛେ, ଆଉ ଗୁଟେ ଭିତରେ ସେଟା ନଲା ଦେ ଢୁକିଛେ କାଣା? ମେ ମେ କରୁଛେ। ହଁ। ଦେଖୁଛ କି ନି? ଏତ୍କି ଡୁଢାତେ ପଶି ଯାଇଛନ୍, ଆଉ ବାହାରବେ କେନ୍ତା ଇଟା? ଆଉ ଦେଖ, ଭିଡ଼ିଓ ଯଦି ତୁମକୁ ଭଲ୍ ଲାଗଲା କି ନି ହେଲା, ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ ହେଲା। କେନ୍ତା ବୋଲେ ଭିଡ଼ିଓ ମାନେ ବହୁତ ଆଏବା ଏନ୍ତା ହେଲା, ବ୍ଲଗ୍ସ ଫ୍ଲଗ୍ସ, ଫନି ଫନି ଭିଡ଼ିଓ, ଯେନ୍ଟା ମାନେ ଆକ୍ଚୁଆଲ୍ ଫ୍ୟାକ୍ଟ ଏ ସେ ଜିନିଷଟା ତୁମକୁ ଭିଡ଼ିଓ ଦେଖାମି ହେଲା, ଭିଡ଼ିଓ କରି କରି। ତ ଭିଡ଼ିଓକେ ଲାଇକ୍ ସେୟାର କରିଦିଅ, ଆଉ କି ନି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ, ଏନ୍ତା ଭିଡ଼ିଓ ମାନେ ବହୁତ ଆଏବା।